ଚାଷୀ ଭାଇମାନକୁ ମୋର୍ ନମସ୍କାର। ଆଜ୍ଞାମାନେ, ଯଦି ଆପଣ ଫେବୃଆରୀ ମାସ୍ ଆଉ ମାର୍ଚ୍ଚ ମାସ୍‌କେ ଯଦି ଦେଶୀ କାକେର୍ ଜଗାମି ବୋଲି ଭାବୁଛନ୍, ତ ଆପଣଙ୍କର୍ ଲାଗି ଇ ଭିଡିଓଟା କେତନି କେତେ ଗୁରୁତ୍ୱପୂର୍ଣ୍ଣ ଏ। କାଁ କରି ବେଲେ ଦେଖୁନ୍, ଆମେ ଇ ଭିଡିଓରେ ଆପଣଙ୍କୁ ବତେଇଛୁଁ ଯେ ଇ ସମିଆକେ କେନ୍ ପ୍ରକାରର କାକେର୍ ଜଗାଲେ, କେନ୍ ଭେରାଇଟି ଜଗାଲେ ଭଲ୍ ହେବା ଆଉ ଆପଣ ଦୁଇ ପଇସା ଅଧିକ୍ ରୋଜଗାର କରିପାରବେ, ସେ ବିଷୟରେ ଆମେ ଇ ଭିଡିଓରେ ବତେଇଛୁଁ। ତ ଆମର୍ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଆପଣ ଆମର୍ ଇ ଚ୍ୟାନେଲରେ ନୂଆ ଅଛନ୍, ତ ଲାଇକ୍ ଆଉ ସବସ୍କ୍ରାଇବଟେ ଜରୁର କରିନେବେ, ଯେନ୍ଥିର୍ ଲାଗି ଆପଣଙ୍କର୍ ନିକେ ଏନ୍ତା ଚାଷ ସମ୍ବନ୍ଧୀୟ ଭିଡିଓମାନେ ସବୁଦିନ ପହଞ୍ଚୁଥିବା। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଜ୍ଞାମାନେ ଦେଖୁନ୍, କାକେର୍ ବେଲେ ତ ମାର୍କେଟରେ ଦୁଇ କିସ୍ମରଟା ହେବା, ଯେନ୍ଟା କି ଗୁଟେ ହାଇବ୍ରିଡ୍ କାକେର୍ ଆଉ ଗୁଟେ ଯେନ୍ଟା ଦେଶୀ କାକେର୍ କୁହାଯାଏସି। ଆଉ ସେଥିର୍ ଭିତରେ କେତନି କେତେ ପ୍ରକାରରଟା ଅଛେ, ଯେନ୍ଟା ଭଲ୍ ହେବା ଆମେ ଆପଣଙ୍କୁ ଇ ଗୁଟେ ଗୁଟେ କରି କହେମୁ, ଆଉ ଆପଣ ଦେଖତେଲ୍ ଯାଉନ୍, ଆଉ ଯେନ୍ ଭେରାଇଟି ଭଲ୍ ଲାଗ୍ବା ଆପଣଙ୍କୁ, ଆପଣ ସେ ଭେରାଇଟି କରିପାରବେ। ତ ଚାଲୁନ୍, ପହେଲା ଆମେ ଦେଖମା ହାଇବ୍ରିଡ୍ କାକେର୍‌କେ। ଆଜ୍ଞାମାନେ, ଯଦି ଆପଣ ହାଇବ୍ରିଡ୍ କାକେର୍ କରବାକେ ଚାହୁଁଛନ୍ ବେଲେ ତ ଆପଣଙ୍କର୍ ଲାଗି ପହେଲା ପଲେଇ ଆସ୍ବା ଯେନ୍ଟା କି ନୁଜିବୁଡୁ ସିଡ୍ସର କରିନା କାକେର୍, ଯେନ୍ଟା କି ମାର୍କେଟରେ କେତନି କେତେ ବଢ଼ିଆ ହିସାବେ ଚାଲିଛେ। ଆଉ ସେଥିର୍ ଗୁଟେ ଗୁଟେ କାକେର୍‌ର ଓଜନ୍ 150ରୁ 200 ଗ୍ରାମ ଯାକ ପଲେଇ ଆସୁଛେ, ଯେନ୍ଟା କି ଜଗାଲା ଦିନୁ 45-50 ଦିନକେ ଆପଣଙ୍କର୍ ପହେଲା ଅମଲଟା ଷ୍ଟାର୍ଟ ହେଇଯିବା। ଆଉ ଯଦି ତାର୍ ସେଣ୍ଟିମିଟରଟା ଦେଖମା ବେଲେ 22ରୁ 25 ସେଣ୍ଟିମିଟର ଯାକ ଲମ୍ବା ଆସୁଛେ। ଆପଣ ଯଦି ଇ ଭେରାଇଟିକେ ଚାଷ୍ କରୁଛନ୍ ବେଲେ କେତନି କେତେ ବଢ଼ିଆ ହେବା। କାଁ କରି ବେଲେ ଦେଖୁନ୍, ଇ ଭେରାଇଟିର ଫଲ୍ କ୍ୱାଲିଟି କେତନି କେତେ ବଢ଼ିଆ ହେସି, ଯେନ୍ଟା ଆପଣ ଜରି ଦେଖି ପାରୁଥିବେ, ପାକେଟ୍ ଆମେ ଡିସପ୍ଲେରେ ଦେଖେଇ ନଉଛୁଁ। ଆଉ ଯଦି ଆପଣ ଇ ଭେରାଇଟି ନାଇଁ କରୁଛନ୍ ବେଲେ ଆଉ ଗୁଟେ ଭେରାଇଟି ଆସ୍ବା, ଯେନ୍ଟା କି ଆମର୍ ଭିଏନାର କ୍ରିସ୍ କାକେର୍, ସେଟା ବି କରିପାରବେ ଆପଣ, କେତନି କେତେ ବଢ଼ିଆ ହେବା ସେଟା। ଆମର୍ ସେଟା ହେଲା ହାଇବ୍ରିଡ୍ ହେ, ଯେନ୍ଟା କି ମାର୍କେଟରେ ବଢ଼ିଆ ଚାଲିଛେ। ଆପଣ ଡିସପ୍ଲେରେ ଇ ଭେରାଇଟିର ପକେଟଟା ଦେଖି ପାରୁଥିବେ। ଯଦି ଇଟା ଦେଖେଇକରି ଆନବେ ବେଲେ ଆପଣଙ୍କୁ ମାର୍କେଟରେ ମିଲିଯିବା। ଆଜ୍ଞାମାନେ, ଇଟା ତ ଗଲା ହାଇବ୍ରିଡ୍ କାକେର୍ ବିଷୟରେ। ଆମେ ଏଛେନ୍ ଦେଖମା ଯେନ୍ଟା କି ଦେଶୀ କାକେର୍। ଦେଶୀ କାକେର୍ ଭିତରେ ତ ତିନିଟା ଭେରାଇଟି କେତନି କେତେ ଚାଲିଛେ। ସବୁନୁ ପହେଲା ହେଲା ଯେନ୍ଟା କି ଉତ୍ତମର ଗଙ୍ଗୋତ୍ରୀ କାକେର୍, 2 ନମ୍ବରରେ ଅଛେ ଅନ୍ନପୂର୍ଣ୍ଣାର ଆମର୍ ଭାରତ ମାତା, ଆଉ ହେଇ ଅନ୍ନପୂର୍ଣ୍ଣାର ଗୁଟେ ଅଛେ ଗ୍ରୀନ୍ ସୁନା, ଯେନ୍ଟା କି କେତନି କେତେ ବଢ଼ିଆ ହେସି। ଚାଲୁନ୍, ସେଟା ଗୁଟେ ଗୁଟେ କରି ଦେଖମା କେନ୍ତା କେନ୍ତା ହଉଛେ ଯେ। ଦେଶୀ କାକେର୍ ଭିତରେ ପହେଲା ତ ଆପଣ ଇ ଗଙ୍ଗୋତ୍ରୀ କାକେର୍‌କେ ଜଗେଇ ପାରବେ, ଯେନ୍ଟା କି କେତନି କେତେ ବଢ଼ିଆ ହେସି। ଆଉ ତାର୍ ସାଇଜ୍ ବି ଦେଖି ପାରୁଥିବେ ଇ ଭିଡିଓରେ, ଯେନ୍ଟା କି ସାଇଜ୍ କେତନି କେତେ ବଢ଼ିଆ ଆସୁଛେ, ଆଉ ଓଜନ୍ ଗଲା ବଢ଼ିଆ ହେସି। ଯଦି ଆପଣ ଜଗଉଛନ୍ ବେଲେ ପହେଲା ଆପଣ ଇ ଗଙ୍ଗୋତ୍ରୀକେ ଜଗଉନ୍। ଯଦି ଇଟା ନାଇଁ ଜଗଉଛନ୍ ବେଲେ ଆପଣ ଅନ୍ନପୂର୍ଣ୍ଣାର ଯେନ୍ଟା ହେସି ଗ୍ରୀନ୍ ସୁନା ଜଗେଇ ପାରବେ। ଇଟା ହେଲା ଦେଶୀ କାକେର୍ ଏ। ଆଉ ଯଦି ଦେଖମା, ଇ ଭେରାଇଟିକେ ହେଲା ଚାଷୀ ଭାଇମାନେ କେତନି କେତେ ପସନ୍ଦ କରୁଛନ୍, ଆଉ ମାର୍କେଟରେ ଇତାର ଭ୍ୟାଲୁ ବଢ଼ିଆ ଅଛେ। ଯଦି ଇ ଭେରାଇଟିକେ ଲଗଉଛନ୍ ବେଲେ ଗଲା ଆପଣ ବଢ଼ିଆ ହେଇପାରବା। ଆଉ ଯଦି ଇ ଅନ୍ନପୂର୍ଣ୍ଣାର ଭାରତ ମାତା ଗଲା କରୁଛନ୍ ବେଲେ ବଢ଼ିଆ ହେବା। ଆଜ୍ଞାମାନେ, ଆପଣମାନେ ତ ଶୁନଲେ ହାଇବ୍ରିଡ୍ କାକେର୍, ଦେଶୀ କାକେର୍‌ର ଭେରାଇଟି କେନ୍ କେନ୍ଟା ଅଛେ ଯେ। ଆପଣମାନେ ଯଦି ଇ ଭିତରୁ ଯେନ୍ଟା କରୁଛନ୍ ବେଲେ ଆପଣଙ୍କର ଚାଷଟା କେତନି କେତେ ଭଲ୍ ହେବା ବୋଲି ଆମେ କହିପାରମୁ। କାଁ କରି ବେଲେ ଇ ଜିନିଷ୍ କେତନି କେତେ ଡିମାଣ୍ଡରେ ଅଛେ ମାର୍କେଟରେ। ଆଉ ଯଦି ଆପଣ କାକେର୍ ଚାଷଟା କରୁଛନ୍ ତ ଆପଣ ମନ୍ଦାକେ ମନ୍ଦା 1.5 ଫୁଟ, 2 ଫୁଟ କରିପାରବେ, ଆଉ ଗାର୍‌କେ ଗାର୍ 3 ଫୁଟ ଯାକ କରିପାରବେ। ଆଉ ଇ ହିସାବେ ଜଗାବେ ବେଲେ ଆପଣଙ୍କର ଲହଟା ଭଲ୍ ହିସାବେ ବେହି ପାରବା। ଆଉ ଯଦି ବେଶୀ ବହଲ୍ କରିନଉଛନ୍ ବେଲେ ଲହଟା ବେହି ନାଇଁ ପାରେ। ଆଉ ଦେଖୁନ୍, ଯଦି ବେଶୀ ଲହ ନାଇଁ ଲଗଲା ବେଲେ ଫଲ୍ ଗଲା ବେଶୀ ନାଇଁ ଫଲେ। ଆଉ ଯଦି ଆପଣ ଇ ରେସିଓରେ ଜଗଉଛନ୍ ବେଲେ ଆପଣଙ୍କର ଲହଟା ଠିକ୍ ହିସାବେ ବେହି ପାରବା, ଆଉ ଆପଣ ଫଲ୍ ଗଲା ଠିକ୍ ହିସାବେ ପାଇ ପାରବେ। ଆଜ୍ଞାମାନେ, ଆପଣଙ୍କୁ ଇ ଭିଡିଓଟା କେନ୍ତା ଲାଗଲା ଆପଣ କମେଣ୍ଟ ସେକ୍ସନରେ ବତେଇ ପାରବେ। ଆଉ ଯଦି ଆପଣ ଏନ୍ତା ନୂଆ ନୂଆ ଭିଡିଓ ସବୁଦିନ ଦେଖବାର୍‌କେ ଚାହୁଁଛନ୍ ବେଲେ ଆମର୍ ଚ୍ୟାନେଲ୍‌କେ ଲାଇକ୍ ଅର୍ ସବସ୍କ୍ରାଇବ୍ ଟିକେ ଜରୁର କରିନେବେ, ଯେନ୍ଥିର୍ ଲାଗି କି ଆମେ ଭିଡିଓ ଅପଲୋଡ୍ କଲା ମାତ୍ରକେ ହିଁ ଆପଣଙ୍କର୍ ନିକେ ପହଞ୍ଚି ପାରବା।